ଶ୍ରମ ନାଇଁ ଥିଲା, ତାକେ ଚିନି ନାଇଁ ବାଜବା, ଧାନ କଟା ଛୁଟି ଲାଗି ଆଇଛେ। ଇତାର ପରିଚୟ ଦଉଛୁ ଆଜି। ତାର ନାଁ ଗଜିନ। ଇ ପୁରା କ୍ରିକେଟ ଖେଲବାର୍ ଲାଗି ଭଲ୍ ଲାଗ୍ସି। ଆର୍ ଛକା ଚାର୍ ତ ଧୁରେଇ ଦେସି। ସବୁନେ ପହଲା। लाइक कर देना भाई, सब्सक्राइब भी कर देना हमारे चैनल को। देखो भाई, देखो, देखो। ये कितना मुट्ठी है। देखो भाई, एक लाइक। ହେଲା, ଆସ, ଆମର୍ କିପର କେନ୍ତି ରସନ୍ ଦେଖ। ଦେଖ, ଦେଖ। ଦେଖନ୍ତୁ ଭାଇ କିପର କେ, देखो भाई कीपर कैसे रहता है ये। देखो भाई, ये रहता नहीं जानता संबलपुरी में। ଏଟା ହଉଛି ଆମର କ୍ୟାମେରା ଛୁଆଟା। देखो भाई, डबल के। वाह, ସୁନ୍ଦର, ଚାର, ଚାର। ଫିଲ୍ଡିଂ ହାତରେ ବଲ୍। କେତେ ବଲ୍ ରେ? ଆସ, ଆମର ଥାର୍ଡମ୍ୟାନ୍ ଦେଖମା, ସଦାବେଳେ ଖାଲି ଗୁ ଗଦା ବେଟି ଆସନ୍, ଆସ ଦେଖମା। ଇମାନେ ଖାଲି ଗୁ ଗଦା ବେଟି ଆସନ୍, ଇଧର। ହଁ, ହଁ। ଯା, ଆମ ଟିକେ ପିଟି ନେବା ନା, ଲେକିନ୍ ବଢ଼ିଆ ଅଛେ। ଥାର୍ଡମ୍ୟାନ୍ ରଖବାର୍ ଲାଗି ବଢ଼ିଆ। ହଁ କି ନାଇଁ? ହଁ। ଆମର ଗୁରି ଗୁଡ଼ା କେ। ଦେଖ ଭାଇ, ଗୁରି ଗୁଡ଼ା କେ ଆଏ ବଲ୍ ବେଟି। ଚାଲ ଦେଖିବା, ଚାଲ। ଦେଖ ଭାଇ। ଇଏ ଗୁଟେ ପାଗଳ ପଳେଇ ଆଇଲାନ। ଚାଲ ଦେଖିବା ତ, ଆମର ବାରିଆଡ଼େ କ୍ରିକେଟ ମ୍ୟାଚ୍ ଚାଲିଛେ, ସମ୍ବଲପୁରର ମ୍ୟାଚ୍ କିଟା। ଦେଖିବା ତ। କେନ୍ତା ମ୍ୟାଚ୍? ମୁଇଁ କିପିଂ ରହିଛେ। ଦେଖିବା ତ, ଏଇଟା ଆମର ବାରିଆଡ଼େ ମ୍ୟାଚ୍ ଚାଲୁଛେ ସ୍ପିଡରେ। ଦେଖ ଭାଇ, बॉलर ହାତରେ ବଲଟି ଅଛି। देखो, कुछ रन भी नहीं है। देखो, ये हमारा बाजार में कैसा क्रिकेट मैच चलता है। बाउंड्री बाहर के लिए जाता तो रुक जाता। ये हमारा गजपुर, देखो भाई, ये यहाँ पे देखिए तो, इधर ये हमारा मूलाबारी है। इधर हमारा मूलाबारी देखिए तो, और मूलाबारी देखिए तो, और मूलाबारी देखिए तो। हेलो, हाय। मूलाबारी, ये हमारा मूलाबारी। लो भाई, देखो हमारा मूलाबारी कैसा है भाई? अच्छा है। बढ़िया, अच्छा है। चलो, चलो। ବଲଟେ ଅଛି। Super duper. ଦେଖିଆ ତ। ଆମର ଆଉ ବଲ୍ ଗୋଲ ଘୁସି ଯାଇଛି ଏବଂ ସେ ପାଗଳଟା ପଳେଇ ଆଇଲା, ସେ ପାଗଳଟା। ଦେଖିଆ, ଆମର ପାଗଳଟା ହେଇଗଲେ। ଆମର ବେଦବୁଦ୍ଧି ରାମ କହୁଛନ୍ତି। ହଁ, ଚାଲ, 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 ଟିକେ ଭିଡ଼ିଓ ବନେଇକି ଆଇପାରିବା। ଦେଖିଆ ତ, ଆମ ବଲଟା ଇଆ ପଳେଇ ଯାଇଛେ। ବାବୁନ ଘର ଉପରେ, ଛାତ ଉପରେ। କେତେ ଲୋକ ଯାଇଛନ୍ତି ଛାତ ଉପରେ, କେତେ ଲୋକ ଯାଇଛନ୍ତି ଡାନ୍ଡେ। ଆଜ କେତେ ଲୋକ ପପୁନ ଘରକେ ଯାଇଛନ୍, କେତେ ହୁଡ଼ା ଖାଇକରି ଆମେ ଖାଲି ଶୁନମା ହେଟା। ଆମର ଫିଲ୍ଡିଂ ହେଇଥିଲା, ଏଇଟା ଆମେ ବଲ୍ ମାରିଥିଲୁ। ଇଟା ସେ ଘରର ଲୋକ୍ ଇଟା ବଲ୍ ମାରିଛନ୍, କାଁ କର୍ମା କହ? ଇଟା କାଁ କରି ଇଟା ଲିଙ୍ଗର ବଲ୍। ଯେନ୍ ଥାର୍ଡମ୍ୟାନ୍ ଯେନ୍ ରହିଥିଲା, ଗୋରି ମୁଡ଼ାକେ ବେଟି ଯାଉଥିଲା। ସେ देख भाई, बॉल आ गया है। इतने ऊपर जाएगा तो हम नहीं जानता है। तो बॉल ମୁଇଁ ମାରୁଥିଲି। ଏ ପାଗଳ ହେ ରେ। तू संबलपुरी गा रहा है, हिंदी में गा रहा है। देखो भाई, बॉल आ गया। देखो, देखो। देखो, हमारा ସମ୍ବଲପୁରୀ ଗୀତଟି ଗାଇମି। ଛକା ଚୋର୍ ମୁଇଁ ଖେଳି ଇଠେ। ଆରେ, ଦେଖ। ଇଟା ଆମର ସମ୍ବଲପୁରର ମେନ୍ ବ୍ୟାଟ୍ ହେ। ଜାନଛ ନି, ସମ୍ବଲପୁରିଆ କଳା ହୋ। ମେନ୍ ବ୍ୟାଟ୍, ନା, ନା, ନା। ଆମର ଇଟା ସମ୍ବଲପୁରର ମେନ୍ ବ୍ୟାଟ୍। ଇଟା ପହଲା ଏନ୍ତା ମୁଡ଼ିଆ ମାରସୁ, ତାପରେ ପିଟସୁ। ତମେ ଇଟା ସର ପାଇଛ ନି? ତାପରେ ଏନ୍ତା ଏନ୍ତା କରସୁ। ତାପରେ ଏନ୍ତା ବୁଲାସୁ। ଆର୍ ଛକା ଚାର୍ ହେଇଯାଉଛି। ଭାଇ, ଛକା ଚାର୍ର ବେଷ୍ଟ ପ୍ଲେୟର। ହଁ, ଇଟା ହଉଛେ ଆମର ଲୁଜର। हमारे चैनल को एक लाइक कर देना भाई। ଆସ, କାଣା ଗୁଟେ ଡିସ୍କସନ୍ କରୁଛ? ଆସ ଦେଖମା। आई, देखो भाई, ଆମେ ଡିଜେ ନେ ଆଲେ, ତୋର ପତଲି କମରିଆ, ଓଲେ ଦେଲା ରାନୀ, ଓଲେ, ଓଲେ, ଓଲେ। DJ, DJ, DJ. ଛକା! ଏବେ ରନ୍ ଟାର୍ଗେଟ ଦେବେ କେତେ? 4 ରନ୍ ହେଇଛି। ଜାଣିଛ? ओ भाई, मैं पीटी जा रहा हूँ। देखो, एक छक्का लगाएगा। हेलो गाइस, हम यहाँ पे हैं। ଦୁଇଟା ୱିକେଟ। Hello guys. Hello ଭାଇ, ଆମେ ଏଇଟା ପ୍ରାକ୍ଟିସ୍ କରୁଛୁ, ପିଟସୁଁ ଟିକେ, ଝିଟକା ହେଲେ ନାଇଁ ପାରେ ଆମକୁ। ଆମର ବ୍ୟାଟ୍ ଇଟା ଛକା ଇ ବେଟେ ପିଟସୁଁ, ଝିଟକା ହେଲେ ନାଇଁ ପାରେ ଆମକୁ। ପ୍ରାକ୍ଟିସ୍ କରୁଛୁ ଏଇନେ। ଆଜ୍ଞା, ଟିକେ ଝିଟକା ଟିକେ କରି ଯୁ। छो पर छो मारा हम। ଲୋ, ଇନେ ଆଜି ମାଟି ପକାବେ ମ୍ୟାଚ୍ ଟିକେ ଡିଷ୍ଟର୍ବ ହେଇଯିବା, ପଛେ ଟିକେ ଭିଡ଼ିଓ ବନେଇକରି ଛାଡ଼ମୁ କ୍ରିକେଟ ମ୍ୟାଚ୍ଟା। ମାଟି ପକାବେ ଯା ଦେଖମା ଆସ। ଆମେ ଯେନେ କ୍ରିକେଟ ଖେଲଛୁ, ତାର୍ ଟିକେ ଖରା ନାଇଁ, ମାଟି ପକାବେ ଟିକେ ଆସ ଦେଖମା। ଆମର କ୍ରିକେଟ ଫିଲ୍ଡ ଟିକେ ଆଜ୍ଞା ଡ୍ୟାମ୍ ହେବା। ହ୍ୟାଲୋ ଭାଇ, ଆମର କ୍ରିକେଟ ଫିଲ୍ଡ ଟିକେ ଡ୍ୟାମ୍ କରବାର ଲାଗି ମାଟି ଟିକେ ପକଉଛୁ। है जहाँ हमारे पाप को लूटा जाता है और हमें कूटा जाता है। ତଲିକେ ଦେଖାବ, ତଲିକେ। ଏ, ଫିଲ୍ଡିଂ କର, ଫିଲ୍ଡିଂ କର, ଏ, ଫିଲ୍ଡିଂ କର। ଲାଇକ୍ ସବସ୍କ୍ରାଇବ୍ କରିଦେବେ। ଆମର ଭିଡ଼ିଓ ଆଜି ଏତେ ଥିଲା। ଆଜି ପାଇଁ ଆମେ ରହୁଛୁ, କାଲକେ ଫେର୍ ଆମେ ଭିଡ଼ିଓ ବନାମୁ। ବଲ୍ ଦେଖ, ଇଟା ଫେର୍ ପାଗଲଟା ପଲେଇ ଆଇଲା। କାଁ କରମା କହ? ଇଟା ଆମେ ଭିଡିଓ ଆଜି ଏତେ ଥିଲା, ଆମେ ଇଟା ରହୁଛି। ଜୟ ଜଗନ୍ନାଥ ଆଜ୍ଞା ମାନେ, ଜୟ ଜଗନ୍ନାଥ, ଜୁହାର।